संस्थिता। नमस्तस्यै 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 नमो नमः। या देवी सर्वभूतेषु विद्यारूपेण संस्थिता। नमस्तस्यै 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 नमो नमः। या देवी सर्वभूतेषु शक्तिरूपेण संस्थिता। नमस्तस्यै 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 नमो नमः। ନୃମୁଣ୍ଡମାଳିନୀ ଶ୍ମଶାନବାସିନୀ ଅଗ୍ନିସ୍ୱରୂପିଣୀ ବିଘ୍ନ ବିନାଶିନୀ। ନୃମୁଣ୍ଡମାଳିନୀ ଶ୍ମଶାନବାସିନୀ ଅଗ୍ନିସ୍ୱରୂପିଣୀ ବିଘ୍ନ ବିନାଶିନୀ। ଦୀପ ଆଉ ଧୂପରେ, ଜପ ଆଉ ତପରେ, ତୁମରି କରୁଣା ମା ହୁଏନି ଭୁଲି। ଜୟ ଜୟ କାଳୀ, ଜୟ ମହାକାଳୀ, ଜୟ ଶ୍ୟାମା କାଳୀ, ଜୟ ଭଦ୍ରକାଳୀ। ଜୟ ଜୟ କାଳୀ, ଜୟ ମହାକାଳୀ, ଜୟ ଶ୍ୟାମା କାଳୀ, ଜୟ ଭଦ୍ରକାଳୀ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗୁରୁକେ ନାଇଁ ଧରିକି କେହି କେବେ ଆଗକେ ନାଇଁ ଯାଇପାରେ। ସେଥିର୍ ଲାଗି ଗୁରୁ ପୂଜା ଆମେ କରୁ ପ୍ରଭାସ। ଗୁରୁକେ କହିମି କିଛି କହିକିନା ଆମର ଦହମକେ ଆଗକେ ବଢ଼ାବ। ଜୟ ମା ରୁଦ୍ରକାଳୀ କି, ଜୟ ମା ରୁଦ୍ରକାଳୀ କି ଜୟ। ଜୟ ମା ରୁଦ୍ରକାଳୀ କି ଜୟ। ଆମର ମା ରୁଦ୍ରକାଳୀ ଦଣ୍ଡ ନୃତ୍ୟର ଯେ କି ଗୁରୁ ହଉଛନ୍ ସମ୍ବଲପୁର ଡିଷ୍ଟ୍ରିକ୍ଟର ତୁଟାମୁଣ୍ଡା ଗାଁର ଗୁରୁ ଶ୍ରୀ ବିପ୍ର ମହାନନ୍ଦ, ତାଙ୍କର ଚରଣ ତଳେ ମୁଇଁ ଶହେ ଜୁହାର କରୁଛେଁ। ସେହି ଗୁରୁଙ୍କୁ ମୁଇଁ ଅନୁରୋଧ କରୁଛେଁ, ସେମାନେ କିଛି କହିକରି ଆମକୁ ଆଗକେ ନେଇଯିବେ। ଆର୍ ତାର ସାଙ୍ଗେ ସାଙ୍ଗେ ଯେନ୍ ଅଛନ୍ କି ଆମର ବଡ଼ ଭାଇ ଦୁଖୁଦା, ସେମାନେ ବି ତାଙ୍କର ପରେ କିଛି କହିକରି ଆମରି ସଭାକେ ଆଗକେ ନେଇଯିବେ। ଆର୍ ଆମର ଯେ କି ମ୍ୟାନେଜର ଅଛନ୍, ତାଙ୍କୁ ବି ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ, କାହିଁ ଲାଗି ସେ ଏକଲା ବହୁତ ପରିଶ୍ରମ କରି କରି ଆମର ପାର୍ଟିକେ ଆଜି ଗଢ଼ି ପାରିଛନ୍। ଆମର ଯେନ୍ଟା କି ମ୍ୟାନେଜର ହଉଛନ୍ ଜଗଦୀଶ ସିଂ ବଡଡୁମରିପାଲି, ଆଉ ତାଙ୍କର ସାଙ୍ଗେ ସହଯୋଗୀ ଅଛନ୍ ଆମର ବଡ଼ ଭାଇ ଯେନ୍ଟା କି ଉପଦେଷ୍ଟା ସୁରେନ୍ଦ୍ର କର୍ଣ୍ଣ, ତାଙ୍କର ସାଙ୍ଗେ ଆଉ ଜଣେ ସହଯୋଗୀ ଅଛନ୍ ଆମର ପୁନ୍ନାପାନି ଗାଁର ସୁବ୍ରତ ଭୋଇ, ଆର୍ ଆମର ରୋଲର ମାନଙ୍କର ନାମ ମୁଇଁ କହିଦେବାକେ ଚାହୁଁଛେଁ, ଯେ କି ଆମର ଦଣ୍ଡପାଟିର କୃଷ୍ଣ ଅଭିନୟ କରୁଛନ୍ ମହେଶ୍ୱର ଦେହୁରୀ ବଡଡୁମରିପାଲିର, ଏବଂ ରାଧା ରୋଲରେ ଅଭିନୟ କରୁଛନ୍ ଆମସର ଭଟ୍ଟାର ସୁବର୍ଣ୍ଣପୁର ଡିଷ୍ଟ୍ରିକ୍ଟର ତର୍ଜିନ ମହାକୁଡ଼, ଏବଂ ତାର ସାଙ୍ଗେ ଆମର ଯେ କି କୁଟିଲା ବାହାରୁଛନ୍, ସେମାନେ ହଉଛନ୍ ପ୍ରେମାନନ୍ଦ ସାହୁ, ଆଉ ଦୂତୀ ରୋଲରେ ମୁଇଁ ନିଜେ ଅଭିନୟ କରୁଛେଁ, ମୋର୍ ନାଁ ହଉଛେ ଔଷଧ ମହାକୁଡ଼। ଆଉ ଅଧିକା କିଛି ଆମର ଯେ କି ଢୁଲିଆ ଅଛନ୍ ଆମର କୁମ୍ରମଣି ବଞ୍ଚୁର, ସେମାନେ ହଉଛନ୍ ଗୁଢ଼ିପାଲିର। ଆଉ ଆମର ସାଥୀ କଳାକାର ବି ଅଛନ୍, ତାଙ୍କର ଭାଇ ନିଜେ ଆସିଛନ୍। ଆଜି ବହୁତ ଖୁସି ଲାଗୁଛେ ମତେ ଯେ ଇ ଷ୍ଟେଜରେ ଆଜି ଦୁଇ ଭାଇ ଖେଲ ଦେଖାବାକେ ଯାଉଛନ୍। ତାମାନେ ଲବ କୁଶ ହିସାବରେ। ଆଉ ଆମର ସେ ଦାଦା ବି ଅଛନ୍, ଯେନ୍ଟା କି ବିନୋଦ ଦାଦା ଆମର କିବୋର୍ଡ ମାଷ୍ଟର ଅଛନ୍, ଆର୍ ତାଙ୍କର ସାଙ୍ଗେ ଜଣେ ଭାଇ ବି ଆସିଛନ୍। ଆଉ ମୁଇଁ କିଛି କହେବାକେ ଅଧିକା ନାଇଁ ଚାହେଁବାର୍। ମୁଇଁ ଗୁରୁମାନଙ୍କୁ ଅନୁରୋଧ କରୁଛେଁ, ସେ କିଛି କହିକରି ଆମର ସଭାକେ ଆଗକେ ନେଇଯିବେ। ଜ୍ଞାନୀ ପଣ୍ଡିତ ସବକୁ ମୋର୍ ନମସ୍କାର। ମୁଇଁ ହେଉଛେଁ ବିକ୍ରମ ଆନନ୍ଦ। ମୁଇଁ ସମ୍ବଲପୁର ଡିଷ୍ଟ୍ରିକ୍ଟରୁ ଇ ବୌଦ୍ଧ ତକ୍ ଆସିଛେଁ, ଇ ଡଁର କିଛି କଳା ଦେଖାବାର୍ ଲାଗି, ଯେନ୍ତା ମୁଇଁ ବି ଗୁଟେ ଛୁଟିଆ କଳାକାର ଆଏ। ତାପରେ ମୁଇଁ ଲେଖା ଲେଖି କରୁଛେଁ, ଯେନ୍ଟା ମୁଇଁ ଗୁଟେ ଗୁରୁ ନୁହେଁସେ, ଗୁରୁ ବୋଲି ବି କିହେ ଏନ୍ତା ମତେ ବଡ଼ ହିସାବରେ ମୁଇଁ ନାଇଁ ଭାବବାର୍ ନିଜକେ। ମୁଇଁ ବି କିଛି ଶିଖବାର୍ ଲାଗି ବି ଆଇଛେଁ ଆର୍ କିଛି ଶିଖାବାର୍ ଲାଗି ବି ଆଇଛେଁ। ଯେନ୍ଟା କି ଡଁର ଗୁଟେ ମୁଖ୍ୟ ଜାଗା ହଉଛେ ଆମର ବୌଦ୍ଧ। ଇ ଏରିଆକେ ଆସ୍ଲା ମାନେ ମୁଇଁ ତ କିଛି ଏତେ ବି ନାଇଁ ଜାନି, ଜ୍ଞାନର ଭଣ୍ଡାର ଇ ଜାଗାଟା ହଉଛେ, ଯେନ୍ଟା କି ସମୁଦ୍ର ମଧ୍ୟରେ ମୁଇଁ ବୁନ୍ଦେ ପାନି ବୋଲି ଭାବସିଁ, ମୁଇଁ କିଛି ଏନ୍ତା ବି ନାଇଁ ଜାନି। ଆଉ ଇ ଯେନ୍ ପାର୍ଟି ବି ଆମର ଅଛନ୍, ପିଲାମାନେ ସଭେ ବି ଭଲ୍। ଆଉ ଆଜି ଇଟା ଗୁରୁ ପୂଜା କଲେ, ପହେଲା ଇଟା ଷ୍ଟେଜ୍, ଇନେ ବି ଆମର ଦଣ୍ଡ ଆରମ୍ଭ ହେବା। ଆଉ ପିଲାମାନେ ସଭେ ଠିକ୍ ଗୁରୁ ପୂଜା କଲେ, ଭଲ୍ ସମ୍ମାନ, ଗୁରୁ ଆଉ ଶିଷ୍ୟର ସମ୍ପର୍କ ଯେନ୍ତା କି ଯୁଗେ ଯୁଗେ ବି ଅଛେ, ଆଉ ଗୁରୁ ଆଉ ଶିଷ୍ୟର ସମ୍ପର୍କ ସବୁଦିନ ଏନ୍ତା ଭଲସେ ରହେବା। ମତେ ବି ଏନ୍ତା ଭଲସେ ମାନବେ, ସମ୍ମାନ କରିକିରି ରଖିଛନ୍। ଆଉ ମୁଇଁ ବି ତାଙ୍କର୍ ଲାଗି ବି ଆଗକେ ଆହୁରି ଭଲ୍ ଚେଷ୍ଟା କରମି, ଭଲ୍ ନୂଆ ନୂଆ ଗୀତ୍ ଆନମି, ନୂଆ ନୂଆ ପ୍ରଶ୍ନ ଉତ୍ତର ବି ଆନମି, ଆର୍ ନୂଆ ନୂଆ ଲେଖା, ସବୁ ନୂଆ କିଛି କରବାର୍ ଲାଗି ଚେଷ୍ଟା କରମି। ମୋର୍ ଯେତେ ସମ୍ଭବ ସେତେ ମୁଇଁ କରିକିରି ନିଶ୍ଚୟ ତାଙ୍କର୍ ଲାଗି ଦେଖାମି। ଆଉ ଅଧିକା କାଣା କହେମି, ଆମର୍ ମ୍ୟାନେଜର ବାବୁ ଯିଏ କି ଏତେ ଚେଷ୍ଟା କରିକିରି ଆଗକେ ନେଇଛନ୍, ସେମାନେ କିଛି ଦୁଇ ପଦ କହେବେ। ଜୟ ମା ରୁଦ୍ରକାଳୀ ଦଣ୍ଡନୃତ୍ୟ ବଡୁରିପାଲି। ପହେଲା ତ ଯେ କି ମୋର୍ ଗୁରୁ ବିପ୍ର ମହାଙ୍କୁ ପହେଲା ମୋର୍ ପ୍ରଣାମ ଏବଂ ଯେତ୍କି ଆମର୍ ଏଇ ବଡୁରିପାଲି ଗ୍ରାମର ସବୁ ବଡ଼ ବଡ଼ ବବା, କକା, ଭାଇ, ଦାଦାମାନଙ୍କୁ ମୋର୍ ପ୍ରଣାମ ଏବଂ ଯେତ୍କି ଛୋଟ ଛୋଟ କୁନି କୁନି ଭାଇ ଭଉଣୀମାନଙ୍କୁ ମୋର୍ ସ୍ନେହର ଆଦର। ଏବଂ ଆଜି ମୁଇଁ ତାମାନେ ନୂଆ ଗୁଟେ ପାର୍ଟିଟେ ଆରମ୍ଭ କରୁଛେଁ ଏବଂ ଆପଣମାନଙ୍କର ଆଶୀର୍ବାଦରୁ ଆଜି ମୁଇଁ ବଡୁରିପାଲିରେ ଗୁଟେ ଜୟ ମା ରୁଦ୍ରକାଳୀ ଦଣ୍ଡନୃତ୍ୟର ଗୁଟେ ମ୍ୟାନେଜର ହେଇପାରିଛେଁ। ଆପଣମାନେ ଏତ୍କି ମତେ ସହଯୋଗ କରୁନ୍, ଯେନ୍ଟା କି ମୁଇଁ ଆଗକେ ଯେନ୍ତି ତାମାନେ ପାର୍ଟିକେ ନେଇ ପାରମି, ସେଥିଲାଗି। କଥଞ୍ଚନ ସ୍ୱେତଯଶସ୍ୱିନି ଦୁଷ୍କରଂ ସୁଷ୍କରଂ ଭବତି ବିସ୍ମୃତି ସ୍ୟାତଂ ବିପରୀତଂ ଶ୍ରୀ ରୁଦ୍ରକାଳୀ ନମାମି ତମ୍। ଜୟ ମା ରୁଦ୍ରକାଳୀ କି। ଆଜି ଆମର ଏଇ ବୌଦ୍ଧ ଜିଲ୍ଲା ବଡଡୁଙ୍ଗୁରିପାଲି ଗ୍ରାମରେ ଯେଉଁ ଦଣ୍ଡ ନୃତ୍ୟ ଶିକ୍ଷା କରିଛନ୍ତି ଆମର ବଡ଼ଦାଦାମାନେ ଏବଂ ମୋର ମିଶ୍ର ମହୋଦୟ, ତାର ସଙ୍ଗେ ସଙ୍ଗେ ଆମର ଉପଦେଷ୍ଟା ଅଛନ୍ ସୁରେନ୍ଦ୍ର କର୍ଣ୍ଣ ବଡ଼ଦାଦା, ସେମାନଙ୍କର ଆଶୀର୍ବାଦ ଇତାକର ଉପରେ ସବୁବେଳେ ଲାଗି ରହିଥାଉ। ଆର୍ ଏନ୍ତା ଆଜି ଗୁଟେ ମୁଇଁ ମୋର ମନେ ଗର୍ବ ଅନୁଭବ କରୁଛେଁ। ଇ ଦୁଇ ପଦ କଥା କହେବାର୍ ଲାଗି ଯେନ୍ ଅଧିକାର ଦେଇଛନ୍ ମୋର ଔଷଧ ଭାଇ, ତ ଠିକ୍ ଅଛେ। କଳାକାର ଜୀବନ କିଛି ଛୋଟ ଜୀବନ ନୁହେଁ କିମ୍ବା ବଡ଼ ଜୀବନ ନୁହେଁ। କଳାକାର ଭୁକେ ବି ମରସି, ଆର୍ କଳାକାର ଇ ପେଟ ପାଟଣା ଲାଗି ବି ଦୂର ଦୂରାନ୍ତକେ ଯାଏସି। ତ କାଣା କହେମି, ଆଜି ଏତେ ଗୁଟେ ଖୁସି ଲାଗୁଛେ ମତେ, ଯେନ୍ ଆମର ମହେଶ୍ୱର ବଡ଼ଦାଦା 15 ବର୍ଷ ତଲେ ଦଣ୍ଡ ନୃତ୍ୟ କରି ଆସୁଥିଲେ, ତାରପରେ 15 ବର୍ଷ ତକ୍ ସବୁ ଛାଡ଼ି ଦେଇଛନ୍। ତ ପୁଣି ସେ କଳାକାର ଯେନ୍ ଇଚ୍ଛା କରିକିରି ଗୋଟେ ଦଣ୍ଡପାର୍ଟି ଆମର ଜଗଦୀଶ ଭାଇଙ୍କର ଜରିଆରେ ଗଠନ କରିଛନ୍। ମହେଶ୍ୱର ଦାଦା, ବଡ଼ଦାଦା କୃଷ୍ଣ ରୋଲରେ ଅଭିନୟ କରିକିରି, ଆମର ଯତୀନ ଭାଇ ରାଧା ରୋଲରେ ଅଭିନୟ କରୁଛନ୍, ଔଷଧ ଭାଇ ଦୂତୀ ରୋଲରେ ଅଭିନୟ କରୁଛନ୍ ଏବଂ କୁଟିଲା ଭାବରେ ପ୍ରେମାନନ୍ଦ ମୋର ସାନ ଭାଇ ଅଭିନୟ କରବେ। ଆଜି ମୁଁ ସେ ରୁଦ୍ରକାଳୀଙ୍କ ଚରଣ ତଳେ ପ୍ରାର୍ଥନା କରି କହୁଛି, ଯେଉଁଭଳି ଭାବରେ ଆଗାମୀ ବର୍ଷରେ ଏ ଦଣ୍ଡ ପାର୍ଟିଟି ଆଗକୁ ଯିବ, ତାର ପ୍ରଚେଷ୍ଟା ଜାରି ରଖିବେ ଏବଂ କେହି ମନ ଉଣା କରିବେ ନାହିଁ। ଆଜି ଭୁଲ ହବ, କାଲି ପୁଣି ଭଲ ହବ। ଭୁଲ ନହେଲେ କିଛି ଭଲ ହେଇପାରିବ ନାହିଁ। ଆଉ କଣ କହିବି, ରାତି ସମୟ ଅଧିକ ହେଲାଣି, ଏତିକିରେ କହି ମୋର ବକ୍ତବ୍ୟ ଶେଷ କରୁଛି।